ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ, ସମକୁ ମୋର୍ ଜୁହାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଆଜିକା ଦିନ ଇଟା ସୋମବାର ଏ, ଆଉ ଇଟା ଆମେ ହଲ୍ଦିରେ ଯିବାର୍କେ ବାହାରିଛୁଁ। ଭାଇର ହଲ୍ଦି ଅଛେ, ମୋର୍ ଦିଅରର, ଆଉ ପିଉସୀ ଶାଶୁର ପୁଅ। ତ ଚାଲୁନ୍ ଯିମା, ମୁଇଁ ପୁରା ରେଡ଼ି। ସକାଲୁ କିଛି ଭିଡ଼ିଓ ନି କରିନ, ଆଉ ଇଟା 2 ଦିନ ହେଲା କିଛି ଭ୍ଲଗ୍ ନି ବି ଆସୁଥି। ଆଜି ଇଟା ଇନୁ ଭିଡ଼ିଓ ଇଟା ଷ୍ଟାର୍ଟ କରିଛେଁ। ତ ଚାଲୁନ୍ ଯିମା ସେନେ ସିଧା ଭେଟ୍ ଘାଟ। ଆଉ ଇଟା ଆମେ ପଲେଇ ଆସ୍ଲୁ ଗାଁକେ। ଆଉ ଇଟା ନିକେ ଶଙ୍କର ଭୁଜି ଏ, ବଲାଙ୍ଗୀରରୁ ପାଖେ ନ। ହଲ୍ଦି ମଖାମଖି ଇହାଦେ ଇଟା ସମକର୍ ଚାଲିଛେ। ନଚା ଡେଗା ସମକର୍। ଆଉ ଭିଡ଼ିଓକେ ଆପଣମାନେ କଣ୍ଟିନ୍ୟୁ କରୁଥୁନ୍, ବହୁତ ଭଲ୍ ଲାଗ୍ବା। ଇଟା ନିକେ 2-3 ଦିନ ପୁରା ବିହାର ସବୁ ଭିଡ଼ିଓ ଇଟା ଆସ୍ବା। ଆଜିଟା ହଲ୍ଦିକେ ଆସିଛୁଁ, କାଲିକା ଫେର୍ ବରାତ୍ ଆଉ ପରଦିନଟା ସିଧା ଭୁଜିରଟା। ତ ଇଟା 3 ଦିନ ନିକେ ଇଟା ବିହାରଟା ଇଟା ଆସ୍ବା। ଆଉ ଇଟା ଘରକେ ଆସ୍ଲି, ଆଜି ଇଟା ମୁଇଁ ଭଏସ୍ ଓଭର୍ ଇଟା ଦଉଛେଁ। ଆଉ ଇଟା ତ ମ୍ୟୁଜିକ୍ ଇଟା ଦେଇଦେଲେ କପିରାଇଟ୍ ହେଇଯାଏସି, ସେଥିର୍ଲାଗି ଇଟା କଥାବାର୍ତ୍ତା ହେଇଥିସି ଆପଣମାନଙ୍କର ସାଙ୍ଗେ ବୋଇଲେ। ନଚାନଚି କରୁଥାନ୍, ତାରପରେ ଆମେ ବି ଡ୍ୟାନ୍ସ କରିଛୁଁ। ଏନେ ବାବୁ ଇଟା ତାର୍ ମାମା ସାଙ୍ଗେ ପାଇ ହେଇଛେ, ଇହାଦେ ନାଚୁଛେ ଇଟା ତାର୍ ମାମା ମାନଙ୍କର ସାଙ୍ଗେ। ଆଉ ସମସ୍ତେ ବହୁତ ଏକା ଏନ୍ଜୟ କରିଛନ୍, ପୁରା ମସ୍ତି ପୁରା ହେଇଛେ ହଲ୍ଦିରଟା। ଭ୍ଲଗ୍ ଦେମି ବୋଲୁଥିଲି, ବାକି ଯାଇ ଆସିକରି ଦେଇ ନି ହଉଥି, ଏଡିଟ୍ କଲେ ଯେ ଭିଡ଼ିଓଟେ ଛାଡ଼ି ହେସି। ଆଉ ହେନ୍ତା ଦେଇ ହଉଥିଲେ ତ ଦେଇ ବି ଦେଇଥି, ବାକି ଟାଇମ୍ ନି ଯିବ, ଆସ୍ବ ବେଲେ ଆରୁ ଟାଇମ୍ ନି ମିଲବାର୍ ଭ୍ଲଗ୍ ଛାଡ଼ବାର୍। ଇଟା ପୁରା 5 ଦିନ ହେଇଗଲା, ଭିଡ଼ିଓ କିଛି ବି ନି ଆସୁଥାଇ ମୋର୍। ଇଟା ତ 3 ଦିନ ବିହା ଲାଗି ଯାଇ ଆସିକରି ବିଜି ରହିଗଲି, ଆଉ ଆଗରୁ 2 ଦିନ ଯେ କାମ୍ ଧାମ୍ ଲାଗି ଏକା ଦେଇ ନି ପାରିଲି, ପୁରା 5 ଦିନ ହେଇଗଲା। ଧୀରେ ଧୀରେ ସବୁ ଆସ୍ବା, ବରାତରଟା, ତାପରେ ଇନ ଭୁଜିରଟା ସବୁ ସରଲାନ। ମ୍ୟୁଜିକ୍ ସାଉଣ୍ଡ କିଛି ଇଟା ମୁଇଁ ଦେଇ ନି ପାରବାର୍, ଦେଲେ ତ ବହୁତ ବଢ଼ିଆ ଲାଗତା, ପୁରା ଡ୍ୟାନ୍ସ ମାନେ ପୁରା ଦେଖବାର୍ କେ ଭଲ୍ ଲାଗତା, ବାକି କାଁ କର୍ମା, କପିରାଇଟ୍ ହେଇଯାଏସି। ଆଉ କେନ୍ତା କରି ଯେ ଜଣେ ଜଣେ ଦେସନ୍ ବି, ବାକି ହେତ୍କି ମୋର୍ ଟିକେ ଆଇଡ଼ିଆ ନିନ ମ୍ୟୁଜିକ୍ ଦେଇକରି ଇଟା ଛାଡ଼ବାର୍ଟା। ତ ହେଥିର୍ ଲାଗି ଏକା ଇଟା କଥାବାର୍ତ୍ତା ହେଇ ଦଉଛେଁ ଆପଣମାନଙ୍କର୍ ସାଙ୍ଗେ। ଆଉ ଇଟା ନିକେ ଆମେ 10 ବଜେ ଆଡ଼େ ଇନୁ ବାହାରି ବୁହୁରା କରି ହଲ୍ଦି ମାଖି ମୁଖା କରି ଖାଇ ପିଇ କରି ବାହାରି କରି ଇଟା ପଲେଇ ପଲେଇ ଆସ୍ଲୁ। ଆଉ ଇଟା 7 ବଜେ ଆଡ଼େ ଯାଇଥିଲୁ, ନାନୀ ମାନେ ସମସ୍ତେ, ଭାଉଜ ମାନେ ସମସ୍ତେ ଇଟା ଡ୍ୟାନ୍ସ କରୁଛୁଁ। ଆଉ ଆମେ ଡ୍ୟାନ୍ସ କଲାଟା ବି ଅଛେ, ଆଗକେ ଦେଖୁଁ। ବାବୁ ନିକେ ଘରେ କେତେ ନାଚୁଥିସି, ବାକି ଏତେ ଲୋକ୍କେ ଦେଖିଦେଲା ବେଲେ ଆଉ ନାଇଁ ନାଚ୍ଲା, ନାଇଁ ବଏଲା, ଯାରେ ନାଚ୍ବୁ ବଏଲା କି ନାଇଁ ବଏଲା, ତାର୍ ମାମା ହେଟା ଧରିକରି ଟିକେ ନାଚ୍ଲେ ଯେ ଯାହା ନାଚ୍ଲା, ନାଇହେଲେ ଘରେ ଏତେ ଡ୍ୟାନ୍ସ କରୁଥିସି ଯେ ଏନ୍ତା ଜାଗାକେ ଗଲେ କେତେ ନାଚ୍ବାରେ ବଲବ। ବାକି ବରାତ୍ରେ ନାଚିଛେ, ପରଦିନେ ବରାତ୍ରେ। ଇହାଦେ ଇଟା ମିଶିକରି ନାଚୁଛୁଁ ନାନୀ ମାନେ ଆଉ ଇଟା ଭାଉଜ ମାନେ ସମସ୍ତେ, ଇଟା ଗୁଟେ ଡ୍ୟାନ୍ସଟେ ଦଉଛୁଁ। ହେନ୍ତା ଏକା ଥିଲା, ସବୁ ମଜା ମସ୍ତି ଇଟା ଚାଲିଛେ। ହଲ୍ଦିରେ ବିହାଘର୍ ଟାଇମ୍ଟା ଏକା କିନି 2-3 ଦିନ ମେହେନ୍ଦି, ହଲ୍ଦି, ବରାତ୍ ଏନ୍ତା କରି କରି ଏକା ଇଟା ସବୁ ମଜା ମଜି କରି ପଲେଇ ଯାଏସି। ଆଉ ଇଟା ନିକେ ମୋର୍ ପିଉସୀ ଶାଶୁର ପୁଅର ଇଟା ବିହା ଅଛି। ମୋର୍ ଦିଅର ଇଟା ହେବେ, ତାଙ୍କର୍ ବିହା, ତ ମୁଇଁ ଫଟୋଟେ ଦେଇଦେମି, ଜାନି ପାରବେ। ଆଉ ବିହାଘର୍ ଟାଇମ୍ରେ ଏକା ଯାହା ମଜା ମସ୍ତି, ସବୁବେଲେ ଥୋଡ଼େ ହେସି କେଁ। ସମସ୍ତେ ଏକା ଡ୍ୟାନ୍ସ କରିଛୁଁ, କେହି ବି ବସି ନି ରହି ସେନେ। ଆଉ ଇଟା ପୁରା 5 ଦିନ ହେଇଗଲା, କିଛି ମୋର୍ ଭ୍ଲଗ୍ ନି ଆସବାର୍, ତ ଟାଇମ୍ ବି ଟିକେ ଦେଇ ନି ହେବାର୍, ଘରର୍ କାମ୍ ଧାମ୍, ତାପରେ ବିହାଘରକେ ଯାଇ ଆସି କରି ଦେମି ଦେମି ବୋଲଛେଁ, ବାକି ଏଡିଟ୍ ନି କଲେ ତ ଭିଡ଼ିଓଟେ ଛାଡ଼ି ନି ହୁଏ। ସିଧା ଛାଡ଼ି ହଉଥିତା ବେଲେ ଛାଡ଼ି ବି ଦେତ, ବାକି ସେ ଏଡିଟ୍ କରବାଟା ଟିକେ ଲାଗି ଯାଏସି, ହେଥିର୍ ଲାଗି ଏକା ଦେଇ ନି ହଉଥି। ତ ଆଜି ଏକା ଇଟା ଦେଇଦେସି ବେଲେ, ଆଉ କାଲି କିନି, କାଲି ଭୁଜି ଥିଲା, ବୁଧବାର ଦିନେ ଥିଲା, ମଙ୍ଗଳବାର ଦିନେ ବରାତ୍ ଥିଲା, ଆଉ ସୋମବାର ଦିନେ ଯେ ହଲ୍ଦି ଥିଲା। ତ ଆଜି ଇଟା ଗୁରୁବାର ଏ, ଆଉ ଆଜି ଇଟା ମୁଇଁ ଭିଡ଼ିଓ ଇଟା ସେଟିଂ କରି କରି ଦେଇ ଦଉଛେଁ। ଇଟା ତ ଗୁଟେ ପ୍ରୋବ୍ଲେମ୍ ଏ, ସଙ୍ଗ୍ ଦେଇ ନି ହେବାର୍, ସଙ୍ଗ୍ ଦେଇ ପାରଲେ କିନି ଭିଡ଼ିଓ ଭଲ୍ ଲାଗତା। ବାକି ଭିଡିଓଟେ ଛାଡ଼ବ, କପିରାଇଟ୍ ହେଇଗଲେ ପୁରା ବେକାର ହେଇଗଲା, ଅପଲୋଡ୍ କରି ସାରିଥିବ ନ, ଫେର୍ ଡିଲିଟ୍ କରବାର୍ ପଡ଼୍ସି। ତ ହେଥିର୍ଲାଗି ଇଟା ଟିକେ ଆପଣମାନଙ୍କର୍ ସାଙ୍ଗେ କଥା କୁଥି ହେଇଦେଲି, ଯେନ୍ଠାନେ ଇଟା ମ୍ୟୁଜିକ୍ ବାଜିଛେ। ଆଉ ସକାଲର୍ ଭିଡିଓ ଇଟା କିଛି ନି କରିନ ମୁଇଁ, ସୋମବାର ଦିନେ ହେଟା ସିଧା ଆମେ ହଲ୍ଦିକେ ଗଲା ବେଲେ ଏକା ଭିଡିଓ ଷ୍ଟାର୍ଟ କରିଥିଲି। ପୂଜାରେ ଯେନ୍ ଇଟା ଦୀପ ଦୁପା ପରାତ୍ ଇଟା ସବୁ ନେଇକରି ଯାଉଛନ୍, ଇଟା ମୋର୍ ଝିଅ ଆନ୍। ତାଙ୍କର୍ ପୁଅର ବିହା ଇଟା ଚାଲିଛେ, ତ ତାଙ୍କର୍ ଫଟୋଟେ ଇଟା ଦେଇ ଦଉଛେଁ, ଦେଖୁନ୍ ଭାଇର। ଆଉ ଇହାଦେ ଇଟା ହଲ୍ଦି ମଖାମଖି ସରିକରି ନଚାନଚି ସମକର୍ ଚାଲିଛେ, ଡ୍ୟାନ୍ସ, ଯେ ଯେନ୍ତା ପାରଲେ ଟିକେ ଟିକେ ନାଚି ନୁଚା ଦଉଛନ୍। କିଏ ଏନ୍ତା ଠାନେ ତ ପୁରା ଷ୍ଟେପ୍ ଦେଇ ବି ନି ହୁଏ ଯେ ଏନ୍ତା ବରାତି ଡ୍ୟାନ୍ସ ବାଗିର୍, ଯେ ଯାହା ଜାନବ ନାଚବ। ଆଉ ଇଟା ନିକେ ପିଉସୀଟେ ଦେଖୁନ୍ କେନ୍ତା ପୁରା ତାଙ୍କର୍ ଗୋଡ଼୍ ଘାଏ ବି ନି ଅଟକି, ପୁରା ନାଚୁଥାନ୍ ନ। ବିହାର୍ ଟାଇମ୍ଟା ଗୁଟେ ଖୁସି ଟାଇମ୍ ଚାଲିଥିସି, ମଜା ମଜଲିସ୍ କରବାର୍ କଥା ବି। ତମେ ସିଧା, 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 ସିଧା ରଖ। ପିଛଲା ଗୋଡ଼ କର, ପିଛଲା ଗୋଡ଼ କର, ପିଛଲା ଗୋଡ଼ କର। ଟିକେ ସାଇଡ୍ ଦିଅ, ସାଇଡ୍। ଅଟକ, ଅଟକ, ଧୀରେ ଧୀରେ ଅଟକ, ଧୀରେ ଧୀରେ। ସାଇଡ୍ ଟିକେ, ସାଇଡ୍। ରେଡି? ହଁ, ଶୁଣ। One, two, three, start. Go! ମୋର ଆଡ଼େ ହେଲେ, ଆଡ଼େ ଆଉଛି। ଖାଲି ଅଛି ଏଟା। ଏଟା ସ୍ଲୋ। ତୁ ତ କହଲୁ ଫଟା ବୋଲି। ଟିକେ ଛାଡ଼ି ଛାଡ଼ି ରହୁନ୍। ଛାଟେ ଛାଟେ ରହୁନ୍ ଟିକେ। ରେଡି? ଏନ୍ତା, ଏନ୍ତା ବୁଲି ଦେବେ ହେଲା ଟିକେ। ହଁ, ଟିକେ ଟିକେ ବୁଲିବେ ବେଲେ ଭଲ୍ ଲାଗ୍ବା। ହଁ, ଟିକେ ଟିକେ ଜଷ୍ଟ ବୁଲିବେ, ପୁରା ନାଇଁ ବୁଲିବେ ହେଲା। ରେଡି? One, two, three, start. ଚେହେରା ଟିକେ, ଆଡ଼େ ଦେଖ, ସ୍ମାଇଲ୍ ଟିକେ, ହସ ଟିକେ, ଆଡ଼େ ଦେଖ, ଲାଇଟ୍ କେ ଦେଖ। ମୁଇଁ ଟିକେ ଭିଡିଓ କରସି। ଡ୍ୟାନ୍ସିଂ। ଦେଖ, ଆସନ୍ ସାର୍ କେତେ ହେନ କେନ୍ତା ଆକ୍ଟିଭ ନା ହେବାର ବେଟା। Dancing, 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 dancing. ସରିଗଲା ଇଟା ହଲ୍ଦିର ପ୍ରୋଗ୍ରାମ, ଆଉ ଆମେ ଖାଇ ପିଇ କରି ଇଟା ଘରକେ ବାହାରୁଛୁଁ, ବଲାଙ୍ଗୀର ଇଟା ପଲେଇ ଆସୁଛୁଁ। ଆଉ ଇଟା 9:30, 10 ପାଖାପାଖି ହେନ୍ତା କେତେ ହେଇଥିଲା, ବାହାରି କରି ପଲେଇ ଆସ୍ଲୁଁ। ଇଟା ଘରକେ ଆମର୍ ପହଞ୍ଚିଲା ବେଲକେ ଗାଈ ମାନେ ନିକେ ଇନ ପୁରା ଶୁଇ ପଡ଼ିଥିଲେ, ଆସି ନି ହଉଥି, ପୁରା ଜାମ୍ ହେଇଯାଇଥାନ୍, ଗାଈ ଶୁଇଥାନ୍। ଏଟା ଘରକେ ପହଞ୍ଚିଲୁ ନ, ଚେଞ୍ଜ କରମି, ହଲ୍ଦି ହୁଲ୍ଦା ଏଟା ପୁଛି ପୁଛା ଦେମି, ବାବୁକେ ବି ଏଟା ତାର୍ ସାର୍ଟ ପ୍ୟାଣ୍ଟ ବି ସବୁ ପଲଟାମି। ତ ଆଶା କରୁଛେଁ ଆଜିର ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯେନ୍ମାନେ ନୂଆ ଅଛନ୍ ଟିକେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କମେଣ୍ଟ ବି ସୋର୍ କରିକିରି କରିଦଉଥିବେ। ଆଉ ନେକ୍ସଟ ଯେନ୍ ବ୍ଲଗ୍ ଆସ୍ବା, ବରାତ୍ର ଆସ୍ବା। ଆଉ ଏଇଟା 3 ଦିନ, ଏଇଟା ହଲ୍ଦିର, ବରାତ୍ର ଆଉ ଇନର୍ ଭୁଜିର ଏଇଟା ସବୁ ଆସ୍ବା। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ବ୍ଲଗ୍କେ ମୁଇଁ ଇନେ ରଖୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ତ ନେକ୍ସଟ ବ୍ଲଗ୍ରେ ଫିର୍ ଦେଖା ହେମା। ଆଜି ରହୁଛେଁ, ଟାଟା, ବାଏ ବାଏ।